ହାଇ ଫ୍ରେଣ୍ଡସ୍, ଜୟ ମା ସମଲେଇ, ଜୟ କୋଶଲ। ଏଜକା ଆପଣମାନଙ୍କୁ ଗୁଟେ କବିତାଟେ ଭେଟି ନଉଛେଁ। କବିତାର ନାଁ ହଉଛେ ଭାବିକରି ଟିକେ କହ, ମତାମତ ଦେବେ। ଆଗେ କହୁଥିସନ୍ ମିଠା ମିଠା କଥା, କରି କରି ପରଶଂସା, ଭାବବ ଯେନ୍ତା ଏନ୍ତା ଲୋକଟେ, ନେଇ କରେ ଲୋକ୍ ହସା। ପଛେ ପଡ଼ିଗଲେ ସେ ମୁହେଁ ଫେର୍, ପଛ୍ ପଡ଼ିଗଲେ ସେ ମୁହେଁ ଫେର୍, ଦଉଥିସି କେତେ ଗାଲି, କାହାର୍ ଛିଡ଼ଲା କାହାର୍ ପୁଡ଼ଲା, କିଏ ନେଇ ଜାନେ ଚାଲି। ଆଗେ ଭଲ୍ ଲୁକି ପଛେ ଚାରି ଚୁଗଲି, ଆଗେ ଭଲ୍ ଲୁକି ପଛେ ଚାରି ଚୁଗଲି, କରୁଥିସି ଅହରହ, ହେନ୍ତା ଲୋକକେ କେଁ ନାଁ ଦେମା ଯେ, ଭାବିକରି ଟିକେ କହ। ହେନ୍ତା ଲୋକକେ କେଁ ନାଁ ଦେମା ଯେ, ଭାବିକରି ଟିକେ କହ। ଏନ୍ତା ଲୋକକୁ ଆକ୍ଚୁଆଲ କେଁ ନାଁ ଦେବାର୍ କଥା କହେବେ ଟିକେ। ଆଉ ସେକେଣ୍ଡ ପଏଣ୍ଟ ହଉଛେ, ନିଜେ ଭଲ୍ କାମ୍ କେଭେ ନାଇଁ କରେ, ନାଇଁ କରେ ଦୟା ଧରମ୍, ମୁଢ଼ି ମୁଠେ କେଭେ କାହାକେ ନେଇ ଦିଏ, ହେଲେ ଚୁପ୍ରା କୁଟାଥି ମନ୍। କହୁଥିସି ଖାଲି ଆମର୍ କୁଟୁମ୍ ଗାଁ ଠାନୁ ଆନ୍ ବଡ଼୍। କହୁଥିସି ଖାଲି ଆମର୍ କୁଟୁମ୍ ଗାଁ ଠାନୁ ଆନ୍ ବଡ଼୍, ତାକର୍ ବିନା ନାମ ଯଜ୍ଞ ବି ନି ହୁଏ, ହେଇଯିବା ଗଡ଼ବଡ଼। ଗରିବକେ ସାହାଯ୍ୟ କରଲେ ବଲସି, ଗରିବକେ ସାହାଯ୍ୟ କରଲେ ବଲସି, ଦେଖେଇ ହଉଛେ ଜହ। ଗରିବକେ ସାହାଯ୍ୟ କରଲେ ବଲସି, ଦେଖେଇ ହଉଛେ ଜହ। ଏନ୍ତା ଲୋକକେ କେଁ ନାଁ ଦେମା ଯେ, ଭାବିକରି ଟିକେ କହ। ହେନ୍ତା ଲୋକକେ କେଁ ନାଁ ଦେମା ଯେ, ଭାବିକରି ଟିକେ କହ। ଇଟା ମନେ ରଖବେ, ଚୁପ୍ରା କୁଟୁଛେ ତୁମର୍ ଆଗାଡ଼େ, ଚୁପ୍ରା କୁଟୁଛେ ତୁମର୍ ଆଗାଡ଼େ, ଏଜକା ଯେନ୍ ଝନେ, କେଲକେ ତମକୁ ବାନିବାର୍ ଲାଗି ନେଇ ଲାଗେ ତାକେ ଛନେ। ଧନ୍ୟବାଦ, ଜୁହାର।